ତ ହ୍ୟାଲୋ ଗାଇସ୍, ତ ଆମେ ବାହାରି ଗନୁ ଭାଇ ଗୁଟେ ଜାଗାକେ, ଆଉ ଏନ୍ତା ଜାଗାକେ ଆମେ ଯିବାର୍ ଲାଗି ପ୍ରଶଂସା ଖୁସି ଲାଗୁଛେ। ଜୟ ମା ମାଣିକେଶ୍ୱରୀ ଭାଇ, ଜୟ ଜଗନ୍ନାଥ। ଭାଇ, ଆଜି ଆମେ ଯାଉଛୁଁ ଯେ ଗୁଟେ ଜାଗାକେ, ଯେନ୍କି ଜଗନ୍ନାଥ, ଯେନ୍ଟା କି ପୁରୀ ଯାଉଛୁଁ। ପୁରୀ ହଉ କି ଯାହା କିଛି ଆମେ ଯାଉଛୁଁ, ଆଉ ଏନ୍ତା ଆମର୍ ସାଙ୍ଗମାନେ ଅଛନ୍, ଇଆଡ଼େ ଯାଉଛନ୍, ଆଉ ଆମେ ଯାଉଛୁଁ ଭାଇ। ଏତେ ଖୁସି ଲାଗୁଛେ ନା ଗୁଟେ ଜାଗା ଯାତ୍ରା ଭ୍ରମଣ କରି ଯିବାର୍ ଲାଗି। ଆଉ ପ୍ରଥମ କରି ଭାଇ ଦୂର୍କେ ଟିକେ ଯିବାର୍ ଟିକେ ଖୁସି ଲାଗୁଛେ, କାଣା କି କେବେ ଏତ୍କି ଦୂର୍କେ ନାଇଁ ଯିବାର୍ ତା। ମୁଇଁ ବି ଯାଇଛେଁ ହେନ୍ତା ଜାଗାକେ ନାଇଁ ଯିବାର୍, ଯେନ୍ଟାକେ ଜଗନ୍ନାଥକେ ଦର୍ଶନ କରିବାକେ ଯାଇଛେଁ, ଏନ୍ତା ଲାଗେ ଯିବାର୍ ଅଛେ, ଖୁସି ଲାଗୁଛେ। ତ ଚାଲ, ଆମର୍ ସାଙ୍ଗମାନେ ଅଛନ୍ ଇଆଡ଼େ ଦେଖୁଛ, ଆଗେ ରେଡ଼ି। ଚାଲ ଆଗେ ଦେଖମା। ତ ଇଟା ଆମେ ଯାଉଛୁଁ ଭାଇ, ମୁଁ ଚାର୍ ପାଞ୍ଚ ଜଣ, ତ ଆଗେ ଗଲେ ଦେଖାଦେମା କେତେ ଜଣ ଯାଉଛୁଁ। ଚାଲ। ତ ହ୍ୟାଲୋ ଭାଇମାନେ, ଆମେ ପହଞ୍ଚି ଗନୁ ଭବାନୀପାଟଣା ବସ୍ ଷ୍ଟାଣ୍ଡକେ। ଆଉ ଇଆଡ଼େ ଦେଖୁଛ ତ ପୁରା ସାଙ୍ଗସାଥି ମସ୍ତ କରି ଯିବା ଲାଗି ଟ୍ରାଏ କରୁଛନ୍, ଲେକିନ୍ ଯିମା ତ, ଯିମା ତ, ଯିମା ତ, କିଏ ବି ଟୋନ୍ ନି। ଯିମା, ଯିମା, ଯିମା। ଓ ଚାଲ, ଏବେ ଟ୍ରେନ୍ ହେଲା ପରେ ବସି କରି ଯିମା। କିନେ କି ଯାଉଛ ତମେ ଆଗେ ଖାଲି ଦେଖତେ ଚାଲ ତ ଯିମା ମସ୍ତ କିନା। ଆଉ କୁଦୁଆ ବି ଯାଉଛ, ସନ୍ଧ୍ୟା ହେଇବାକେ ଯାଉଛେ, କେନ୍ତା ମସ୍ତ କିନା ଦେଖୁଛ ତ। ଆଉ ଏନ୍ତା ଅଛନ୍ ସବୁ ସାଙ୍ଗମାନେ। ଓ ଭବାନୀପାଟଣା ଅଛୁ ଇଟା। ମାନେ ଦେଖି ପାରୁଥିବ, ଭବାନୀପାଟଣା ବସ୍ ଷ୍ଟାଣ୍ଡରେ ଆସୁଛେ ଟ୍ରେନ୍, ଟ୍ରେନ୍ ଆସୁଛେ ଇଟା। ଆଉ ସବୁ ଅପେକ୍ଷା ନ ଅଛନ୍ ବସ୍ ଷ୍ଟାଣ୍ଡ, କାଁ କରବ, ବସ୍ ଷ୍ଟାଣ୍ଡ ଅପେକ୍ଷା ଅଛେ, ଯିବାର ଅଛେ, କାଁ ଜର୍ଣ୍ଣି ଚାଲ ଅଛେ କିଛି କିଛି। ଇଆଡ଼େ ଶୁଆଶୁଇ କର ବେଲେ ନି ଶୁଆବା, ଏଟା କାଣା କରବ, ଶୁଆଶୁଇ କର ବେଲେ ନି ଶୁଆବା। ଆଉ ଇଆଡ଼େ ଦେଖୁଛ ନି, ଝୁମରା ଝୁମରି ନି କରବା। ଶୁଆଶୁଇ। ନା ମୁଇଁ। ଶୁଆ। କାଣା କରମା, ଝୁମା ଝୁମରି। ଭଲ୍ ଦିଶୁଛେ ତ। ବାଃ। କାଣା କରବା ଚାହୁଁଛ ଭାଇ? କାଣା କରମା ଆରୁ? କାଣା କରବା ଚାହୁଁଛ? ଶୁଆ ଲାଗି ଟିକେ ମିଲତା ବେଲେ ସେଟା ଭଲ୍। କାଣା ଚାହୁଁଛ ଭାଇ? ଦୀନବନ୍ଧୁ ଝୁମରୁଛେ। କାଣା ଦୀନବନ୍ଧୁ? 12 ବାଜେ ତ। ତାକୁ ଶୋଇଛେ ଆରୁ। ଲୋକ୍ ଝପି କରବା। ପହଲା କରି ପହଞ୍ଚି ଗଲୁ ଭୁବନେଶ୍ୱର। ସବକେ ଗୁଡ୍ ମର୍ଣ୍ଣିଂ। ଆଉ ଚାଲ, ଆଉ ଆସୁଛନ୍ ନିଜେ ଦୁଇଟା। ଚલો ଭାଇ, ଏବେ ଲିଫ୍ଟ ନେଇ ଯିମା। ଲିଫ୍ଟରେ ଯିବା ବି ମଜା ଅଲଗା ଯେ, ଖାଲି ବସିଥିବାଟା, ଠିଆ ହେଇଥିବାଟା, ସେଥିର୍ଲାଗି ମସ୍ତ ଲାଗ୍ସି। ତ ଯିବାଟା ଯା କରୁ। ଚલો, ସବୁ ଲୋକ୍ ଖାଲି ବସିଛନ୍ କି ଠିଆ ଉଠିଛନ୍ ଯେ, କାଁ କରୁଛ ସବୁ? କିଛି କରବାର୍ ନାଇଁ, ହେଲେ ବସିଛ। ହଁ। ଇଟା ଆମେ ଭୁବନେଶ୍ୱର ଆସ୍ନୁ, ଲେକିନ୍ ହେଲେ ଭୁବନେଶ୍ୱର ଯିମା, ଗୋଟେ ଟ୍ରେନ୍ ଚେଞ୍ଜ କରିକି ଯିମା ଆମେ ପୁରୀ। ପୁରୀକେ ଯିମା, ପୁରୀ ଖାଇ ଯିମା। କାଣା କି ବହୁତ ଦିନ ପରେ ପୁରୀ ନାଇଁ ଖାଇବାର, ଫିର୍ ବି ହେତି ନାଇଁ ଖାଇବା, ତ ନାଇଁ ଖାଇବାର, ହେନ୍ତା ବି କେବେ ମିଲବାର ନାଇଁ, ସେଥିର୍ଲାଗି ଆମେ ଖାଇ ଯାଉଛୁ। ଲେକିନ୍ ଆମେ ଏଟା ଯାଉଛୁ ଚେଞ୍ଜ କରିକିନା, ଯେନ୍ଟା ଟ୍ରେନ୍ ଯେନ୍ଟା ପୁରୀ ଯାଉଛେ, ଆଉ ସବୁ ବସିଛନ୍ କେନ୍ତା ମସ୍ତ କିନା ହାଜର। ହେଲେ ସକାଲ ସକାଲ ପାଇଗଲା ନା ଇଆଡ଼େ। ତ ଇଆଡ଼େ ବି ଇଟା ହଉଛେ ଭୁବନେଶ୍ୱରର କାଣା କହେସନ୍ ଯେ ବସ୍ ଷ୍ଟାଣ୍ଡ, ଆମର୍ ହି ପାସେ ବସ୍ ଷ୍ଟାଣ୍ଡ ଭାବସି, ଲେକିନ୍ ଷ୍ଟେସନ୍ ବଲନ। ଇଟା ହଉଛେ ଭୁବନେଶ୍ୱରର ଷ୍ଟେସନ୍। ଆମେ ଇନୁ ଚେଞ୍ଜ କରୁଛୁ ଯେନ୍ଟା ଟ୍ରେନ୍, ପୁରୀ ଯିମା। ତ ଚାଲ ଏଲା ଚେଞ୍ଜ କରି ଯିମା। ଜଗତର ଜଗନ୍ନାଥ ପୁରୀ ଆମେ ପହଞ୍ଚି ଗନୁ। ଆଉ ଏନ୍ତା ଗନୁ, ଇଟା ସାକ୍ଷୀଗୋପାଳ ଲାଗା, ସାକ୍ଷୀଗୋପାଳରେ ଆମେ ଟ୍ରେନ୍ ଓହ୍ଲାଇନୁ, ଯେନ୍ଟା ଭୁବନେଶ୍ୱର ଆସ୍ନୁ। ଆଉ ଏବେ ଆସ୍ନୁ, ସେନୁ ବସ୍ ଧରିକିନା ଆମର୍ ଆକ୍ଚୁଆଲି ଆମେ ଟ୍ରେନ୍ ନେ ଆସିଲି ନି ଟିକେ। ଟ୍ରେନ୍ ନେ ଆସିଲି, ଆଉ ଗୋଟେ ଗାଡ଼ି ଭଡ଼ା କରିକିନା ଆସବାକୁ। ଯେନ୍ ଜାଗା, ସେ ଜାଗାକେ ଯିମା। ଆର୍ ସବୁ ଏଇଟା ହଉଛେ ପୁରୀ, ଆଉ ପୁରୀର ଭିଉ ଦେଖି ପାରୁଥିବ, ମାନେ ମସ୍ତ ଏଡ଼େ ବଡ଼ ରାସ୍ତା, ଗୋଟେ ରାସ୍ତା ଦେଖା ଦେଖି ନାଇଁ କରୁଥି। ତ ଚલો, ତ ଆମେ ଏନ୍ତା ଯାଉଛୁ, ଗାଡ଼ି ନେ ବସ ମାନେ। ଆଉ ପଛରେ ନା ଯିବି। ତ ଚଲା କେନେ ଗୋଟେ ଭଡ଼ା ତେ ରହିଯିମା ନା କି କେନେ ବିଚ୍ ପାଖରେ ସାଇଡ଼୍ରେ ରହିଯିମା। ଚଲ, ଏନ୍ତା। ତ ଭାଇ, ଆମେ ପହଞ୍ଚି ଗଲୁ ଯେନ୍ଟା କି ପୁରୀରେ ଗୋଟେ ଜାଗାରେ, ଯେନ୍ଟା କି ଗୋଟେ ବେଡରୁମ୍ ନେଇସି, କାଣା ରୁମ୍ କହେସନ୍, ସେ ରୁମ୍ରେ ଆମେ ପହଞ୍ଚି ଯାଇଛୁ। ଲେକିନ୍ ଇଆଡ଼େ ଆମର୍ ସାଙ୍ଗମାନେ ସବୁ ରେଡ଼ି, ହାରି ଥାକି ଯାଇଛନ୍, ସବୁ ବସା ବସି କରିଛନ୍, ଯାବା ଶୋଇଛନ୍। ବାଃ, ବାଃ, ଏଇଟା ଦେଖୁଛ ସବୁ ସ୍ୱାହା। ସବୁ ତ ହାରି ଥାକି ଯାଇଛନ୍, ମସ୍ତ କରି ଶୋଇବ। ଆଉ ଇଆଡ଼େ ଆମର୍ କେନ୍ତା ଅଛେ, ଦର୍ପଣ ଦୁର୍ପଣ ଦେଖ ହୋ, କିଛି ନାଇଁ ଦିଶୁଥିଲା ନା। ତ ଇଆଡ଼େ ଦେଖିବାର ତ ଅରତ କା ପରପାତ ପରପାତ ହବଦେ ହେଁ। ତ ଏସି ଉଷା ବି ଲାଗିଛେ, ଯାହା କିଛି ଫ୍ୟାନ୍ ଫଙ୍କା। ଖରା ମାସ କେନେ ବି ଏନ୍ତା ଠିକ୍ ଲାଗିଛେ, ବଡ଼ କଥା। ଆଉ ଯାହା କିଛି କରବା, ନିତ୍ୟ କାମ କରବା ଜିନିଷ କରମା, କିଛି ବି ନାଇଁ କରବାର୍ ତା ବର୍ତ୍ତମାନ। ଏନ୍ତା କରମା। ତ ଆମର ଯେନ୍ତା କି ଭାତ ଶାଗ ନି ଖେଲା ବୁତି ଟିଫିନ୍ ଟୁଫାନ୍ କାଁଟା ଇଟା ଅମିନ କୁଲ ମାନେ ପିଆ ପୁଇ କରିଦେବେ ଯା, ବାକି ଟିଫିନ୍ ମାନେ ଖାଉଛନ୍, ଆଉ ଇଟା ମାନେ ଖାଉଛନ୍, ସେମାନେ ତ ଚାବେ ଚାବେ ଖାଇ ଦଉଛନ୍। ଆଉ ଇଆଡ଼େ ଟିଫିନ୍ ଖାଉଛନ୍ ଯାହା କିଛି ମସ୍ତ କିନା। ଆଉ ଭିତରେ ଗୋଟେ ଯାଇଛନ୍ ଏବେ। ଭାବୁଛ କେନେ କେନେ ବେଲେ ବାଥରୁମ୍ ଫାଥରୁମ୍ ଯାଇଛନ୍ ଯାହା କିଛି। ଆଉ ଏନ୍ତା ଖାଇ ପକାମା। ଆଉ ଆମର୍ ଭିଡିଓଟା ଯେନ୍ତା କି ଘରନୁ ଆସିଥିଲା ପର୍ଯ୍ୟନ୍ତ ଏଇଟା ଯେନ୍ ରହିଛି ଆମର୍ ପୁରୀରେ। ତ ମିଲମା ଭାଇ ଆଉ ଗୋଟେ ଭିଡିଓ ସାଙ୍ଗେ, ଯେନ୍ଟା କି ଆମେ ବୁଲି ଯିମା ବିଚ୍ ଗୁଟକେ। ତ ସେନର୍ ଭିଡିଓ ଷ୍ଟାର୍ଟ ଏଟାରୁ 1 ଆଉ 2, 3 ମାରମା। ଚାଲ।